କୁରକନିଆ ବୋଇଲା ଏଇଟା? ହେଁ? ସତ୍ କଥା ତ ସତ୍ କଥା ହିଁ କହିବେ ନା। ମହାରାଜ, ମାନେ ଦୁନିଆର କଥା ପାଖେ, ଆଉ ମୁଇଁ ଆର୍ ମିଲିକେ କେଭେ ବିହା ହେମି ନାଇଁ କେଁ, ଲୋକମାନେ ସଭେ ଜାନିଯିବେ। ସବୁ ସେ ଯେନ୍ ବି ଭିଡିଓ ଆମେ ଛାଡ଼ମୁ, ପହେଲା ଦାଦା କେଭେ ବିହା ହେବ, ବିହା ହେଲନ କି ନି, ଭୁଜି ଖାଇ ଯିମୁ, ସମସ୍ତଙ୍କର କମେଣ୍ଟ ପୁରା ରହିସି ମହାରାଜ। ଠିକ୍ ଗୋ। ମହାରାଜ। ଆଜି କା ବହୁତ ବ୍ୟସ୍ତ ଥିଲା, ଦୁଇ ଦିନର ସୁଟିଂ ଚାଲିଥିଲା। ବହୁତ ବ୍ୟସ୍ତତା ଭିତରେ କମିଟିର କର୍ମକର୍ତ୍ତା ତଥା ମହାରାଜର ଆଦେଶକେ ରକ୍ଷା କରିକି ଆସବାର ଲାଗି ବହୁତ ବହୁତ ଧନ୍ୟବାଦ ତୁମକୁ। ମହାରାଜ। ଭଗବାନ କରୁନ୍ କଳାକାର ଜୀବନ ଆଉର ଆଗକେ ଯାଉ, ମହାରାଜ। ଉଜ୍ଜ୍ୱଳମୟ ହଉ। ଆପଣଙ୍କର ଏନ୍ତା ଆଶୀର୍ବାଦ ଥାଉ ମହାରାଜ, ଯେନ୍ତା ଆମେ ଆହୁରି ଆଗକେ ଯାଏସୁଁ। ଠିକ୍ ଅଛେ, ଠିକ୍। ମହାରାଜ। ଆଚ୍ଛା, ଇହାଦେ କାଣା ଗୁଟେ ବିହା ପର୍ବର କଥା ଏନା ହଉଥିଲା, ମୁଇଁ ବୁଝି ନାଇଁ ପାରଲି। ହଁ ମହାରାଜ, ଆକ୍ଚୁଆଲି ଆମେ ଯେନ୍ ପ୍ରକାର ଭିଡିଓ ବନଉଛୁ ମହାରାଜ, ସମସ୍ତଙ୍କୁ ଲାଗୁଛେ କି ଆମେ ଦୁହେଁ ବର କନିଆ ବୋଲି। ସଭେ ମାନେ କମେଣ୍ଟ ଖାଲି ଲେଖେ, କେଭେ ବିହା ହେବ, କେଭେ ବିହା ହେବ, ଖାଲି କେଭେ ବିହା ହେବ ବୋଲିକେ ତାକେ କିଛି ନା ପଚରାବାର ମହାରାଜ। ବିହା କେଭେ ହେବ ତୁଇ ଲେଖ। ମହାରାଜ। ସଭେ କହୁଛ। ହଁ। କାଣା ହେସି, କେନ୍ସି ବି କାମ ଗୁଟେ ଯଦି ପଥରଟେ ସେନ୍ଦୁର ମଖେଇ ନେଲେ ସଭେ ଏନେ ତାକେ ଜୁହାର କରସି। ମହାରାଜ। ତ ପଞ୍ଚମୁଖୀ ନାରାୟଣ, ତମେ ଦୁଇ ଲୋକ ବିହା ନା ହେବ ବୋଲିକରି କିଏ କହିଲା ବୋ? ତମେ ଦୁଇ ଲୋକ ବିହା ନା ହେବ ବୋଲିକରି କିଏ କହିଲା? ଏନ୍ତା ମନିଆ ରୋଶନ ଦିନେ କହୁଥିଲେ। ନାଇଁ ତ ମୁଇଁ ନାଇଁ ହେତେ କଥା ଜାନି। ଦେଖଲା ବେଲେ ଭୁଲ ସେ ବେଲେ 407 ମାରି ପୁତଲୁ ଖାପ କେ ଖା। ଟିଙ୍କୁ। ମହାରାଜ। ବିହା ହେବାଟା ତ ଏତେ ସହଜ ନୁହେଁସି। ମହାରାଜ। ସାତ ଜନମର ରିଶ୍ତା ଏ। ଯଦି ପୂର୍ବ ଜନ୍ମରେ ତୁମର ଦୁଇ ଲୋକର ରିଶ୍ତା ଥିବା, ତେନ ସେଟର ବେଟର ଡାକବା, ସବୁ ଡାକ ବିହା ଭୋଜି ଆମେ ସବୁ। ହଁ ମହାରାଜ, ଏଠାନୁ ବି କହି ଦଉଛେଁ, ଯେବେ ବିହା ହେବେ ନି କେଁ, କାର୍ଡ ପଠାମି ସମସ୍ତଙ୍କର ନିକେ। କାର୍ଡ ନାଇଁ, ପହଲା କେତେ ଖଲି ଲାଗ୍ବା ଯେ। କାର୍ଡ ତ ସଭେ ପଠେଇ ଯାଉଛନ୍। କେତେଟା ଖଲି ପଡ଼ବା ଯେ ହିସାବ କର, ତେରୁ ଡାକବ ଆମକୁ। ମହାରାଜ, ବାକି ଗୁଟେ କଥା ମହାରାଜ, ଯଦି ମୁଇଁ ମିଲିକେ ବିହା ହେଇଗଲି, ସତ୍ କଥା କହୁଛେଁ, ଆର ଦିନ ଡିଭୋର୍ସ ହେଇଯିବା। କାଣା? ଯଦି ମିଲିକେ ବିହା ହେଇଗଲି, ତମକୁ ଯଦି ବିହା ହେଇଗଲି ନା, ଆର ଦିନ ଡିଭୋର୍ସ ହେଇଯିବା। କାଏଁ ଡିଭୋର୍ସ ହେବା? କେନ୍ତା ବେଲେ ଆମର ରାଶି ନକ୍ଷତ୍ର କେଭେ ନା ପଟେ। ହେଟା ତ ସତ୍ କଥା ଏ, ମୁଇଁ ଜାନିଛେଁ। ଆସଲା ବେଲେ ବି ମାର୍ ଲାଗି ଲାଗି ଆଇଛେ। ମାନେ ଲୋକକୁ ଲାଗ୍ସି ଯେ ଆମର ଭିତରେ ବହୁତ ପ୍ୟାର ଥିବା, ମାନେ କମେଡି କରୁଛନ୍, ବହୁତ ବଢିଆ ସେ ଥିବେ ବୋଲି। ଲେକିନ୍ ଏଟା ଖାଲି ଭିଡିଓ ଥି ଦେଖବାର୍ କେ ମିଲସି। ଲେକିନ୍ ନାଇଁ କେଁ, ସାମନା ସାମନି ନାଇଁ କେଁ, ସେ ମତେ ପିଟୁଥିସି, ମୁଇଁ ବି ତାକେ ପିଟୁଥିସି। ମାଡ଼ଖିଆ ପଡ଼ି ଗଲେ କିଏ କାହାକେ ନାଇଁ ପିଟେ କହ ତ? ହେଁ? ଗାଧବେ ନାଇଁ, ବୁଡ଼ବେ ନାଇଁ, ଖାଇବେ ନାଇଁ, ପିଇବେ ନାଇଁ, ହଗବେ ନାଇଁ, ମୁତବେ ନାଇଁ, ହେନ୍ତା ମନୁଷ୍ୟକେ କିଏ ନାଇଁ ପିଟବା କହ? ମୁଇଁ ହେନ୍ତା ଦିଶୁଛେଁ କେ? ତୁମେ ତ ପହଲା ହବା, ମୁଇଁ ଲେକିନ୍ ଦିଶୁଛେ ଆର୍ କାହାକେ କହୁଛ? ମତେ ଦେଖ, ମତେ ଦେଖ, ଏ ସ୍ୱର୍ଗ ପରୀଟେ ଉତରି ଯାଇଛେ ବୋଲବେ, କହବେ କି ନି? କହବେ କି ନି କହ ତ? ଆରେ ତାକୁ ଦେଖ ତ, ଡାମର କରି ବୁଲାଇଛନ୍ ବୋଲବେ। କାଣା, କାଣା ବୋଇଲ? ସ୍ୱର୍ଗର ପରୀ ବୋଇଲ? ହଁ। ଏଟା ତମକୁ ସ୍ୱର୍ଗର କନ୍ଦରୀ ଭାବୁଥିବେ ସଭେ। କେ କେ ସ୍ୱର୍ଗର କନ୍ଦରୀ ଭାବୁଛ, ହାତ ଟେକ। କେ କେ ସ୍ୱର୍ଗର ପରୀ ଭାବୁଛ, ହାତ ଟେକ। କିଏ ନାଇଁ, ତୁମର ବେଲକେ କିଏ ନାଇଁ ଟେକ। ତୁମର ଆଁଖଟା ଫୁଟି ଯାଇଛେ ରେ। ମୋର ଆଁଖ କେନ୍ତା ଫୁଟତା? ମୋର ଆଁଖ ଯଦି ଫୁଟିଥିତା, ଏତ୍କି ଲୋକକୁ ମୁଇଁ ଦେଖି ପାରତି? କେନ୍ତା ସେନେ କିଏ ହାତ ଟେକୁଛେ, ନାଇଁ ଟେକୁଛେ, ନାଇଁ ଜାନି ପାରବା। ତୁମର ଚଷମା ନାଇଁ ପିନ୍ଧି, ହେତି ନାଇଁ କାଏଁ ସେ। ଏ, ଗୁଟେ କଥା ମିଲି, ଲୋକମାନେ ଜାଣା କହୁଛନ୍, କହୁନ୍ ପଛେ ବି ତମକୁ ବିହା ହେଇ ନା ପାରେ। ଇନ୍ତା ମାଇଝିକେ କେ ପାରବା ହୋ, ହେଁ? ସବୁବେଲେ ଖାଲି ଲାତ ଗୁଜା ଖାଇବ ଯେ। ଆର୍ ମୁଇଁ ବେଲେ ତମକୁ ବିହା ବେଲେ ମରି ଯାଉଛେ ନାଇଁ? ଦର୍ପଣ ଦର୍ପଣ କେ କେ ଆନିଛନ୍, ଆନ ତ ଦେଖାମା ନଗର ଚେହେରା କେନ୍ତା ଦିଶୁଛନ୍। ତାପରେ ମତେ କହି ଆଇବ। କାଣା, ବ୍ଲାକ୍ ଡାୟମଣ୍ଡ ଲେଖାନ୍ ଦିଶୁଛେ? କାଣା? Black diamond. Black diamond? ହଁ। ହେଲା ଯେ, ଆର୍ ନାଇଁ କହନ। ନାଲେ ଦେଖେ, ସତେ ଆର୍ ମା ଯଦି ବିହା ବୁହି ହେଇଗଲି କି ନି, କରି କରି ଭୋଗ ଦେଲେ ଲେଖେ ହେଇଯିବେ, ବୁଝଲ କି ନି? ଓକେ, ଓକେ। ନାଇଁ ହୋ ହେନ୍ତା, ହେନ୍ତେ ବି ତମକୁ ବିହା ହେଲା ହୋ ତ କାଁ ହେଲା ଯେ ଭୋଗ ଦେଲେ ତମେ ପଡ଼ବ? ଯାହା ବି ହଉ। ମୋର୍ ଲାଗି, ଶୁନ ତ, ଶୁନ ତ, ହଁ। ମୋର୍ ଲାଗି ଗୁଟେ ରାଜା ମହାରାଜାଟେ ଯେନ୍ କୁନ୍ତରା ନୁ ବି ଥିବା, ବୁଝଲ? କେନ୍ କେନ୍ ହୋ ସେ ମହାରାଜା ରାଜା ଟିକେ ଦେଖ ତ। ହାତ ଟିକେ ଟେକ ତ, ମାନେ କେତେ କେତେ ଲୋକ୍ ଭଲ୍ ପାଇଛ ଯେ? ଆରେ ମହାରାଜ ତ ଇନୁ ଅଛେ, ଆର୍ କେନ୍ ମହାରାଜାକେ ତୁମି ଖୁଜୁଛ? ନାଇଁ, ନାଇଁ, ମହାରାଜକୁ ନାଇଁ କହବାର୍, ମତେ ମୋର୍ ଲାଗି ମୋର୍ ମହାରାଜ ଖୁଜୁଛେଁ ମୁଇଁ। ବେଲେ ମୋର୍ ଲାଗି ନାଇଁ କେଁ? ବୁଢ଼ୀ ବୁଢ଼ା ଗୁଟେ ଖୋଜି ଦିଅ ହେଲେ। ନାଇଁ କେଁ? ମାନେ ବିଲକା ପାଖେ ପ୍ରୋଗ୍ରାମ ଯାଇଥିଲି, ଧରି କରି ହେଲେ ଆନି ବୋଲବେ। ବେଲେ ଭାବ, ମୁଇଁ ତମକୁ ରିଜେକ୍ଟ କରିଦେଲି କି ତମେ ବୁଢ଼ୀ ସୁଢ଼ୀ ଖୋଜିଦନ। ଟୁକେଲ ଟୁକେଲ ଆଉ ପଟାବାର ସିଷ୍ଟମରେ ନାଇଁ ନା କାଏଁ ସେ। ଆକ୍ଚୁଆଲି, ମିଲିର କଥା ଗୁଟେ କହେମି ବେଲେ ନାଇଁ କେଁ, ମିଲି ଯଦି ନାଇଁ କେଁ, ପଦେ ଯଦି ଭଲ୍ କଥା କହେବା ନାଇଁ କେଁ, 10 ପଦ ନାଇଁ କେଁ ପୁରା ଥାପଡ଼ ପିଟସି। ହେଥିର୍ ଲାଗି ମୁଇଁ ସବୁବେଲେ ଟ୍ରାଏ କରସି ତୁମରଠୁ ଦୂରେ ରହବାର୍ ଲାଗି, ବୁଝିଲ? କହିଲି ପରେ ମାରଖିଆ ବୁଦ୍ଧି ଯେ କରବା, ସେ ତ ମାର ଖାଇବା ନା। ନାଇଁ, ନାଇଁ, ମୁଇଁ କାଁ ମାରଖିଆ ବୁଦ୍ଧି କରସି କହ? ଆମେ ପିଲାମାନେ କେତେ ବଢ଼ିଆ ହେ। ଦେଖ, ଆମେ ନାଇଁ କେଁ ଖାଲି ଯଦି ତେଲ୍ ତୁଲା ଟିକେ ମାଖିଦେଲୁ, ଫୁଲ୍ ପ୍ୟାଣ୍ଟ ସାର୍ଟ ଯଦି ପିନ୍ଧିଦେଲୁ, ଆରାମ ସେ ଆମେ ଯେନ୍ ଆଡ଼େ ପାରିଲୁ ସିଆଡ଼େ ବୁଲଲୁ। ଇ ଟୁକେଲ ମାନେ, ବୋଇଲେ ଆପଣ ମାନେ ଟିକେ ଖରାପ ନାଇଁ ଭାବ। ଆକ୍ଚୁଆଲି ଖରାପ ଭାବ, କାଇଁ ଭାବ? ହୋ। ବୋଇଲେ ତୁମେ ଇଆଡ଼େ ଆସ। କାଁ ହେଲେ ଇଆଡ଼େ ଯାଇଥିଲି? ତୁମେ ଇଆଡ଼େ ଆସ, ମୁଇଁ ଇଆଡ଼େ ଯାଉଛେ। ତୁମର ମନେ ମନେ କାଇଁ? ନାଇଁ, ନାଇଁ, ଆମେ ପିଲା ପାର୍ଟି, ତୁମେ ମାଇଝି ପାର୍ଟି କି? କାଁ ବୋଲୁଛ? ମାଇଝି ପାର୍ଟି ନୁହେଁ ସେ, ମୁଇଁ ଟୁକେଲ ପାର୍ଟି ଆଏ, ମାଇଝି ନୁହେଁ ହେବାର ତାଇ, ବିହା ହେଲି ନ ପାରେ ମୁଇଁ ମାଇଝି ବୋଲିଦେଲ ତୁମେ ମତେ ଯେ। ଲୋକ୍ ତ କହୁଛନ୍ ତୁମେ ବିହା ହେଲନ ବୋଲି। ହେନ୍ତା ବୋଲେ ରାଣୀ ମାଇଝି ଲେଖେ ଏନ୍ତା ଡ୍ରେସ୍ ପିନ୍ଧି ନାଇଁ ଆସିଥି ଆଜକା। ଯାହା ବି ହଉ, ଦେଖୁଛ ହୋ, ଜିନ୍ଦା ଥୋ ତୋର ଗୋଟେ ମାରି ଦଉଛେ ମାଇଝି। ହେଁ? ବାକି ଗୁଟେ କଥା, ଯଦି ନାଇଁ କେଁ, ଆମେ ମୁନୁଷ ମାନେ, ମହାରାଜ, ଆମେ ମୁନୁଷ ମାନେ, ଆମେ ଯଦି ଆମେ କମାମୁ, ଆମର୍ ପଇସା ଥି ଯଦି ମାଇଝି ଚଲବା ଭଲ୍। ଆଉ ଯଦି ତାମାନେ ଯଦି ନାଇଁ କେଁ, କେନ୍ ଆଡ଼ୁ 500-600 ଯଦି ଦିନକ କମେଇ ଦଉଛନ୍, କୁକୁର ଲେଖେନ୍ କରସନ୍ ମହାରାଜ, ଇଟା ମତେ ମହା ଗୁଲଗୁଲା ଲାଗ୍ସି ମହାରାଜ। ଶୁନ ତ, ହେ କୁକୁର ଲେଖେନ୍ କଲାଟା ମୁଇଁ ପଛେ କହେମି, ଲେକିନ୍ ପହେଲା ଇ କଥା ଗୁଟେ କହି ଦଉଛେଁ, କାଁ ହେଲେ ତମକୁ ପିଟସି ମାରସି ଆର୍ କାଁ ହେଲେ ତମକୁ ରିସ୍ମି ହେସି। ଗୁଟେ କଥା କହେବ, କେନ୍କେ ସୁଟିଂ ଯାଇଥିମୁ ଆମେ, କେନ୍କେ ପ୍ରୋଗ୍ରାମ ଯାଇଥିମୁ, କେନ୍କେ ବୁଲି ଯାଇଥିମୁ, ମତେ କାଁ ବଲସନ୍ ଜାନିଛ? ମୁଇଁ ଆଉଛେଁ, ଝାଡ଼ାଟେ ଲାଗଲାନ ବଲସନ୍ ଆର୍ ପଲେଇ ଯାସନ୍ ଛାଡ଼ି କରି। ହଁ ହୋ, ପାଣି ପବନ କେ କିଏ ଅଟକେଇ ପାରସି କା କହ ତ? ହେନ୍ତା ବି ଅଟକେଇ ନା ପାରେ। ତୁମେ ଖାଇବ କାଁ ହେଲା ଯେ ହେତେ ଆର୍ ହଗବ କାଁ ହେଲା ଯେ ସବୁନ? ବୋଇଲେ କାଁ, ବୋଇଲେ ନାଇଁ କାଁ, ପୁରା ଗୁଟେ କାମ କରବ। ତୁମର ନୁ ସେ ପ୍ରଧାନମନ୍ତ୍ରୀ ଗ୍ୟାସ ମିଲିଛେ କାଁ? କି ନାଇଁ ନ ବୋଇଲେ ନାହେଲେ ଗ୍ୟାସ ଟେ ଲଗେଇ ଦେମି, ଆରାମ ସେ ରାନ୍ଧୁଥିବ ଭାତ। କାଁ ହେଲା ଯେ ସେଟା? ଯଦି ହଗା ମୁତା ନାଇଁ କରେ, ଗ୍ୟାସ ତ ଛାଡ଼ବି ନା। ଯେ ତୁମର ଭଗବାନ ଦିନେ ନାଇଁ ନା କାଇଁ ଘରେ, ଯେ ବାହାରକେ ଗଲେ ତମକୁ ହଗା ଲାଗୁଥିସି? ଆଉ ଚୁପ୍ ହେଇଗଲ। ଆମର 5 ଏକର ଜାଗା ଅଛେ, ଯେନ ପାରମୁ ସେନ ହଗମୁ ଆମେ। ତୁମରଟା କାଣା? ଏଡ଼କି ଜାଗାଟି, ଏଡ଼କି ଜାଗାଟି ନା କେଁ? ନା କହ, ଥରେ ତାକର ପାଇଖାନାକେ ଢୁକି ଗଲି ଯେ ନା କେଁ, ଭୟ ପଇସା ମାରଲା। ମାନେ ଏନ୍ତା ଜିନିଷ ଦେଖିଦେଲି ଯେ ନା କେଁ, ମୁଇଁ ଭାବୁଥିଲି ଏଟା ପ୍ରସାଦ କୁର୍ସି ଟିକେ ବୋଲି। ଅସତ୍ କଥା ନାଇଁ କହେଲା, ସତ୍ ସତ୍ କଥା କହ ସବୁ। ବସେ, ସେ ଖିଚଡ଼ି ଲେଖେନ୍ ଦିଶୁଛେ ସବୁ। ଖାଇ ନାଇଁ ପକେଇଛି ତ ଖିଚଡ଼ି ଲେଖେନ୍ ଦିଶୁଥିଲା ବେଲେ? ହେଁ, ହେଁ? ଖିଚଡ଼ି ଲେଖେନ୍ ଯଦି ଦିଶୁଥିଲା ବେଲେ ଖାଇ ନାଇଁ ପକେଇଛି ତ? ନାଇଁ ରେ, ତୁମର ଦାଦା କିନି ମତେ କହେଲେ, "କାଁ କରୁଛ ବାବୁ?" ବୋଇଲେ। ବେଲେ ମୁଇଁ କହେଲି, "ଦାଦା, ଆରେ ଇଟା ତୁମର ଇ ପାଇଖାନା ଭିତରେ କାଣା ଖିଚଡ଼ି ପଡ଼ିଛେ କାଁ?" ବୋଇଲି। ବେଲେ ଆଇଲେ ତୁମର ଦାଦା ଆର୍ ତୁମର ବାପା। ବେଲେ ନା କେଁ, ହାତ ଢୁକେଇ ଦେଲେ, ହେଲା, ଖାଇଲେ, ଆର୍ ମୁଣ୍ଡେ ଟିକେ ପୁଛି ଦେଲେ। ଆର୍ ତମକୁ ପଇସା ଦେଇଦେଲେ, ଏକଲା ଖାଇଦେଲେ। ଏକଲା ଭୁକା ମାନେ କିନି ତୁମର ବାପା ଆଉ ତୁମର ଦାଦା। ତୁମର ଘରର ଲୋକ ବୋଲେ ବହୁତ ବଢ଼ିଆ ନାଇଁ କେଁ? ଏକ ନମ୍ବର। ଆମର ଘରର ଲୋକର କଥା କହେବ ନାଇଁ କହି ଦଉଛେଁ। କାଣା ତୁମେ ଆମର ଘରର ଲୋକର କଥା କହେବ, ଆମେ ତୁମର କଥା କହେଲେ କାଣା ହେସି? ମିଲି ଚଣ୍ଡୀ ବୋଲି କରି କିନି ସାରା ଦୁନିଆ ଜାନିଛେ, ଜାନିଛେ କିନି କହ ତ? ଆଜ୍ ନେ କାଁ ମିଲି ଚଣ୍ଡୀ ବୋଲି କରି ନ ଟ୍ୟାଗ ଗୁଟେ ଦେଇ କରି ଯିମା। ଦେମା କିନି? ହଁ, ବୋଲ ନ। ମତେ ଲାଗବାର କାହାରିର ବି ହିମ୍ମତ ନାଇଁ ହୁଏ। ଆରେ ଟିଙ୍କୁ ଟିକାଲୁ କେନ ଆଇଛେ ରେ? ଲାତେ ବେଲେ ଉଡ଼ି ଯିବା ଆରୁ। ମାନିସରୁ ଆଇଛେ। ତୁମର ଦେହେ ଦେଖ ରେ, ଯେତେ ଖାଇଲେ ବି ତ ଦେହେ ନାଇଁ ଲାଗବାର, କାଁ କାଁଟା ଖାଉଛେ ଯେ କିଏ ଜାନିଛେ, ଖାଇ ଖାଇ କରି ଖାଲି ହଗୁଛେ, କିଛି ନାଇଁ ଜାନି। ଛି। ଏ ବା କାଣା ଆମେ ପାତଲା ଲୋକ କାଁ କରମୁ କହ? ହେଥିର୍ ଲାଗି ତ ତମକେ ବିହା ନାଇଁ ହେ ବୋଲୁଛେ। ଯଦି କେବେ ଶୁଇଥିବ ଆର୍ ଯଦି ସୁଟେ ମାରିଦେଲେ ଫେର୍ ଉଡ଼ି ନାଇଁ ଯିମି କେଁ ତମର ଲାଗି? ଠାଟା ସେ କହୁଛେଁ, ମୋର୍ ଲାଗି କେତେ ସୁନ୍ଦର ସୁନ୍ଦର ପିଲା, ବଢ଼ିଆ ବଢ଼ିଆ ପିଲାମାନେ ଥିବେ। ସମସ୍ତେ ପାଗଳ ହେଇଗଲେନ। ମତେ ବିହା ହେଇଯ, ବିହା ହେଇଯ, ବିହା ହେଇଯ। ବୁଆ ଗୋ, ଦେଖ ତ, ଇ ଲୋକର ଗୁଟେ ମର୍ଜି ବୋଲବାର ଜିନିଷ। ର, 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 ର। ତୁମର ଲାଗି ନା କାଇଁ ବୁଢ଼ା ପାଗଳ ହଉଛି। କ୍ୟାମେରାଟା ତୁମର ଆଡ଼େ କରୁଛେ ମାନେ ଏ ପିଲା ହିଁ ପାଗଳ ହଉଛି। ଆମର ଚାହନେ ବାଲା ହେ ବୋଲି ପାଗଳ ହଉଛି। ବାଧୁଛେ? ନା, ନା, କାଁ ହେଲା ଯେ ବାଧବା? ତମକୁ ଭିଡିଓ ନାଇଁ କରବାର, ତୁମେ କିସେଇ ହଉଛ ରେ? କାଣା ହେଟା ଦେଖ। ଏକ, ଦୁଇ, ତିନି, ଚାରି, ପାଞ୍ଚ। ଇଆଡ଼େ ବାକି ଗନି ଦିଅ। ମତେ ନାଇଁ ଦିଶବାର। କାଣି ମାନକୁ କେନ୍ ଦିଶଛି ବେ? ଯେ କାଣି ଏ ତାକେ କେବେ ଦିଶଛି? ତୁମେ ଆର୍ 5 ଦିନ ଗଲେ ନା କେଁ ଭତ୍ତା ଆପ୍ଲାଏ କରବ, ବୁଝିଲ? ଓହୋ, ହେଥିର୍ ଲାଗି ମୋର୍ ଭତ୍ତାକେ ଆପ୍ଲାଏ କରବ ବୋଲଛ, ହେଥିରୁ ଭାଗେ ନେବ କି ନି ତୁମେ, ହେଥିର୍ ଲାଗି ଭତ୍ତା ଆପ୍ଲାଏ କରବ ବୋଲଛ। ଏ 1000 ଟଙ୍କା ଯେ କାଣା ହେବା ରେ? ଗୁଟେ ବି ନା ହେଲା ହୋ। କାଣା ଗୁଟେ ନାଇଁ ହୁଏ? ଆଁ? କାଣା ଗୁଟେ ନାଇଁ ହୁଏ? କାଣା ନା ହୁଏ ହୋ? ଆଁ? କାଣା ପଦମଫୁଲ ସାହି ବୋଇଲେ ନ ଦି? ଆଁ? ପଦମଫୁଲ ସାହି ବୋଲଛନ୍। ମୋର୍ ପିଲାମାନେ କାଏଁ କାଏଁ କଥା ଲାଗୁଛନ୍ ମୁଇଁ ଜାନି ନାଇଁ ମା। ହେଟା ତୁମେ ଆମର ଗଣିତ ସାହିତ୍ୟ କିଛି ଜାନି ନାଇଁ ପାର। ତୁମେ ଆମର ଗଣିତ ସାହିତ୍ୟ ନାଇଁ ଜାନି, ତୁମେ କାଣା କାଣା କହେବ? ହେଁ? ଦେଖୁଛ ଗୋ, ଇନ୍ତା ରୋଷ୍ଟି ଆସନ୍। ମହାରାଜ, ମୁଇଁ ତ ମୋର୍ ଜାଗାଥି ମୁଇଁ ଚୁପଚାପ ଅଛେଁ। ତୁମେ କାର କାହାର ଯେ ଦେଖୁଛ, ମତେ ପିଟବ କାଁ ମତେ? ପିଟବ? ହଁ, ପିଟମି ତ। ହଁ, ପିଟି ପକାବ। ହେଲା। ହେନ୍ତା ଡରୁଥିବ ସବୁବେଲେ, ବେଶୀ କଥା ନାଇଁ ଲାଗବ। ଓକେ, ଠିକ୍ ଅଛେ, ଶୁନ ତ। କାଁ ହେଲା? ଯାହା ତ ବକର ବକର କଲାନ, କଲାନ। ହଁ। ଡାଇରେକ୍ଟ କମେଡିକେ ଉତରିମା ବୋଲୁଛେଁ। କମେଡି କେବେ କେନ୍ତା ଉତରିସନ୍? ହେଁ? କମେଡି କରସନ୍, ଉତରନ୍ ନାଇଁ କମେଡି। ବୋଲେ କାଣା, ଏଇ ଯେନ୍ ଲୋକମାନେ ଆମର ଖାଲି ବକର ବକର ଗାଲି ଝଗଡ଼ା ଦେଖି ଆଇଛନ୍? ହଁ। ଦେଖି ଆଇଛ କି ନି? ନାଇଁ, ତୁମେ କମେଡି ଦେଖି ଆଇଛ କି ନା ଏଇ ମିଲି ଝଗଡ଼ା ଖାଲି ଗାଲି ଦେଖି ଆଇଛ? ଉଠ। ହେଁ? ଉଠ, ଉଠ, ଠିଆ ଟିକେ ହୁଅ। କମେଡି ହେଲା? ଆରେ, ମୁଇଁ କହି ଦଉଛେଁ ଗୁଟେ କଥାଟେ, ସମସ୍ତେ ମୋର୍ ଗାଲି ଲାଗବାର୍ କେ ହିଁ ପସନ୍ଦ କରସନ୍। କାଁ ହେଲେ କି ଦିନେ ମୁଇଁ ଭିଡିଓ ବନାଲି ସୁତର କଠି ହେଇକରି ଯେ, ସେଠି ମୋର୍ ଡାୟଲଗ ହେଇଥିଲା, "କାଁ ହେଲା ଗୋ ମା, ଛାଇ ଦିଅ, ମୁଇଁ କରିଦେମି, ତୁମେ ନାଇଁ କିଛି କର" ବଲି। ବୋଲେ ମତେ କେତେ କମେଣ୍ଟ ଆସିଲା ଜାନିଛ? "ତୁମେ ଚଣ୍ଡୀ ରୋଲ କର, ତମକୁ ଭଲ୍ ଲାଗ୍ସି, ଏନ୍ତା ସୁତର ରୋଲ ନାଇଁ କର" ବଲିକରି। ବୋଲେ ସୁତର ରୋଲ କରମି ବେଲେ ବି ମରମି, ଆର୍ ଚଣ୍ଡୀ ରୋଲ କରମି ବେଲେ ବି ମରମି, ବୋଲେ ମୁଇଁ କେନ୍ ଆଡ଼କେ ଯିମି କହ? ବୁଝିଲ କେଁ ମିଲି? ତମକୁ ଯଦି ବିହା ହେଇକରି ଆମର୍ ଘରକେ ନେଲି ନା କେଁ, ମୋର୍ ମା ବୁଆ ଆର ଦିନ ମରିଯିବେ ଲେଖେନ୍ ଲାଗୁଛେ। ହେମାନଙ୍କର ଭାତେ ତୁଲେ ତୁମେ ମୂଷା ମରା ଦେଇଦେବ ଲେଖେନ୍ ଲାଗଲାନ, ବୁଝିଲ? କାଁ ହେଲା କି ଦାଦି? ଏବା ଚଣ୍ଡୀ ମାଝି ମାନଙ୍କର କେଁ ଭରସା? ପହେଲା ତମକୁ ମାରମି, ତାପରେ ତୁମର ମା ବୁଆର କଥା ପଛେ। କାଁ ହେଲା କି ତମକୁ ମାରମି ବେଲେ ଆଉ ଗୁଟେ, ଆଉ ଗୁଟେ, ଆଉ ଗୁଟେ, ଆଉ ଗୁଟେ, ତାର ଆଉ ଗୁଟେ ହ୍ୟାଣ୍ଡସମ୍ ଟେ ମିଲବା ନା। ତୁମେ ଅଛ ଯେ ମୋର୍ ବାଟ୍ ଛାଡୁଛ ବିଲେଇ ଲେଖେନ୍। ଏ ମାମେ, ବିଲେଇ ଲେଖେନ୍ କାଁ ହେଲେ ଯେ ବାଟ୍ ଛାଡ଼ମି, ଆଦେ ପୁରା ଲେଖା ଇନୁ ଦେଖି ଦେ, ଦୌଡ଼ି ଦୌଡ଼ି ପଲା ହେଲା। ଦେଖି ଦେଖି, ଦେଖି ଦେଖି ପଲାମି ତ? ହଁ। ଠିକ୍ ଅଛେ, ଯାଉଛେ ସିନା। ଠିକ୍ ଅଛେ। ତ ବହୁତ ବହୁତ ଧନ୍ୟବାଦ ସମସ୍ତଙ୍କୁ। ଇଟା ନୁହେଁ ସରେ, ହେଲା? ଇଟା ଟ୍ରେଲର ଥିଲା। ଆଗକେ ବି ଅଛେ। ବୋଲୁଛନ୍, ବସିଥ, ପଛେ ଫେର୍ ଦେଖବ। ତ ଆମର ଗୁଟେ ବହୁତ ବଢ଼ିଆ।